ହେଲୋ ଗାଇସ୍, ଜୟ ମା ସମଲେଇ। ଆପଣମାନେ ବଢ଼ିଆ ଥିବେ, ମୁଇଁ ବି ବଢ଼ିଆ ଅଛେ। ତ ଆଜି ଶୀତ୍ ମାସର୍ ଦିନେ ହୋ, ସକାଲରୁ କାଣା କେନ୍ ଆଡ଼କେ ବାହାରିଛେଁ ଯେ, ତ ଦେଖିଦିଅ ମୋର୍ କ୍ୟୁଟ୍ ସା ଚେହେରାକେ। ଭଲ୍ ଦିଶୁଛେ କେଁ ହୋ? ଲାଇକ୍ ଗୁଟେ, କମେଣ୍ଟ ଗୁଟେ କରବ ତ। ସେନୁ ଫିର୍ ପହଞ୍ଚି ଆସି ମୁଇଁ ଗଣା ବେହେଲି। କେଁ କାଜେ ବେଲେ ମତେ ଭୋକ୍ ଲାଗୁଥିସି, ତ ମୁଇଁ ସକାଲରୁ ନାଇଁ କିଛି ଖାଇଥାଏଁ। ସକାଲର କେତେ 7 ବାଜେ ବାଜି ଯାଏସି, ତ ସିଆଡ଼ୁ ଫିର୍ ପଲେଇ ଆସି ମୁଇଁ କାପ୍ସି। ତ ଆମର୍ ଦଦା ତାକର୍ ଡିଜେଲ କେନ୍ତା ପକଉଛନ୍, ତ ମୁଇଁ ବଲସି ମତେ ପେଟ୍ରୋଲ ଟିକେ ପକେଇ ଦିଅ ଗାଡ଼ିନୁ ବଲସି, ତ ପେଟ୍ରୋଲ ମୋର୍ ଗାଡ଼ିନୁ ଡାଲି ଡୁଲା କରି ମୁଇଁ ପଲେଇ ଆସି ଫିର୍ ସେନୁ ଚଲନା। କେଁ କାଜେ ବେଲେ ଚଲନା ଥି ମୋର୍ ମାନେ ହେନ୍ତା ବୁଲି ଆସ୍ସି ନା ହୋ। ତ ଦେଖି ପାରୁଥିବ କେନ୍ତା ଚଲନା ବଜାର ଭିଡ଼୍ ଅଛେ। ତ ଦେଖୁଛ କେନ୍ ପ୍ରକାର ପୁରା ଲୋକ୍ ମାନେ ପୁରା ବହୁତ ହୋ। मजनू, क्या कर रहे हो तुम? ଦେଖୁଛ ପୁରା ମାନେ ଟମାଟର, ପିଆଜ, ସିମଲା ମିର୍ଚ, ଅଲ୍ ଟୋଟାଲ୍ ଜିନିଷ୍ ମିଲସି। ତ ଆପଣମାନେ ଭିଜିଟ୍ କରନ୍, ରବିବାର ଦିନ ହେସି ଚଲନା ବଜାର। ତ ଆପଣମାନେ ଆସିକରି ଟିକେ ଭିଜିଟ୍ କରନ୍, ବହୁତ ଶସ୍ତା ଶସ୍ତାନ ଖୁରିଗିନା ଦେଖ, ଭାଜି ପଲା ଦେଖୁଛ ତ, ସବୁ ଭେରାଇଟିର ଜିନିଷ୍ ମିଲସି ଇନ। ଆସନ୍ ଆପଣମାନେ କେବେ ବି ଭିଜିଟ୍ କରନ୍ ଚଲନା ବଜାର। ଦେଖୁଛ ମାନେ ବହୁତ ଭିଡ଼୍, ସପ୍ତାହକେ ଥରେ ବସ୍ସି, ବହୁତ ଭିଡ଼୍ ହେସି। ତ ଫିର୍ ସେନୁ ପଲେଇ ଆସି ମୁଇଁ ଦେଲ୍ ଦୁକାନ୍କେ, କେଁ ବେଲେ ଦେଲ୍ କିଣବାର୍ ଥିସି। ଲେହେର୍ ଦେଲ୍ 120 ଟଙ୍କା ବଲସନ୍, ତ ମୁଇଁ ଇଟା ନାଇଁ କିଣେ ହୋ, ଇଟା କିଣସି ମୁଇଁ। ଇଟା ମୁଇଁ ଦେଖେଇ ଦଉଛେଁ, ଦେଖ, ଏତ୍କି ପ୍ରକାର ଭେରାଇଟିର ଦେଲ୍ ମିଲସି ଇନ। ଆର୍ ଦେଖୁଛ କେନ୍ ପ୍ରକାର ଭିଡ଼୍ ଅଛନ୍ ଯେ ପୁରା ମାନେ ଦେଖୁଛ ପୁରା କେତେ ଭିଡ଼୍। ତାପରେ ସେନୁ ମୁଇଁ ପଲେଇ ଆସି ଆଲୁ ଦୁକାନ୍, ମାନେ ଆଲୁ କିଣବାର୍ ଲାଗି ଗୁଟେ ଦଦା ଛନ୍କେ। ତ ଦଦା ମାନକେ ପଚରାସି ଆଲୁ କିଲୋ କେତେ ବଲସନ୍, ତ 1.5 କିଲୋ ବଲସନ୍, ସରି, 20 ଟଙ୍କା ବଲସନ୍, ତ ମୁଇଁ 1.5 କିଲୋ ଦିଅ ବଲସି। କେଁ କାଜେ ବେଲେ ଶସ୍ତା ମିଲୁଛେ ବେଲେ କେନ୍ ନାଇଁ ନେମା ହୋ, ପଛେ ଯଦି ରେଟ୍ शाबाश बेटा, बहुत बढ़िया। ତ ସିଆଡ଼ୁ ମୁଇଁ 1.5 କିଲୋ ମାଗି ପକାସି, ଦେଖୁଛ। ଦଦାକେ ବଲସି ଆର୍ ଗୁଟେ ଦି ଦିଅ ହୋ ବଲସି। ତ ଆପଣମାନକେ ଭିଡ଼ିଓ ଯଦି ଭଲ୍ ଲାଗ୍ସି ବେଲେ ଲାଇକ୍, କମେଣ୍ଟ କରବେ। ଯଦି ଫେସବୁକ୍ ନ ଦେଖୁଛ ବେଲେ ଫଲୋ କରିଦିଅ, ଆଉ ୟୁଟ୍ୟୁବ୍ ନ ଦେଖୁଛ ବେଲେ ସବସ୍କ୍ରାଇବ୍ କରିଦିଅ ଭାଇ। ତ ଆଜିର୍ ଲାଗି ଏତ୍କି ହେନ, ଚାଲ ଫିର୍ ଗୁଟେ ଭିଡ଼ିଓ ନ ଭେଟ୍ମା। ଯଦି ଭଲ୍ ଲାଗ୍ସି ବେଲେ ପ୍ଲିଜ୍ ଭାଇ, ଲାଇକ୍, ସବସ୍କ୍ରାଇବ୍ ଟିକେ କରିଦେବ ହୋ।